ହ୍ୟାଲୋ ଫ୍ରେଣ୍ଡ, ମୁଇଁ ମୋନାଲିସା। ମତେ ତ ଆପଣମାନେ ଜାନି ସାରିଥିବେନ, ମୁଇଁ ଭିଡ଼ିଓ କେତେଟା ଅପଲୋଡ଼ କରି ସାରିଲିନ, ଆପଣମାନେ ଭଲ୍ ଭାବେ ମତେ ଜାନି ସାରିଥିବେନ। ଆଉ ଆଜି ମୁଇଁ ଆପଣମାନଙ୍କୁ ସମ୍ବଲପୁରିଆ ମାନଙ୍କର ଗୋଟେ ବଢ଼ିଆ ଡିଶ୍ଟେ ଶିଖାବାର୍କେ ଯାଉଛେଁ, ସେଟା ହେଲା ଚିଙ୍ଗ୍ରି ଟମାଟୋ। ଆଜି ମୁଇଁ ଇଟା ଖାସ୍ କରି ମୋର୍ ନିସ୍ ଲାଗି ମୁଇଁ ବନେଇଛେଁ। ସେ ନନଭେଜ୍ ବହୁତ ପସନ୍ଦ କରସି। ମୋର୍ ନାନୀ ଘରେ ଆସିଛନ୍, ମୋର୍ ନାନୀର ଝିଅ ସେ। ଦେଖୁନ୍, ଇଟା ମୋର୍ ନାନୀର ଝିଅ ଏ। ତ ଦେଖୁନ୍, ଚିଙ୍ଗ୍ରି ଟମାଟୋ ରାନ୍ଧଲେ କାଣା କାଣା ଦରକାର ପଡ଼ସି ଯେ। ସୁର୍ଷୋ 1 ଚାମଚ ଦେବେ, ମିର୍ଚା ଦେବେ, କଞ୍ଚା ମିର୍ଚା ଚାରିଟା, ପିଆଜ ଦେବେ ଦୁଇ ତିନିଟା, ଆଉ ଏଇଟା ହଉଛେ ଚିଙ୍ଗ୍ରି ହିସାବେ ଏଇଟା ଯେତେ ଚାହେଁବେ ରାନ୍ଧି ପାରବେ। ଆଉ ଏଇଟା ହଉଛେ ଟମାଟୋ ଆଉ ନୁନ୍ ଅଧା ଚାମଚ ଦେମା। ଦେଖୁନ୍, ଫାଷ୍ଟ ଚିଙ୍ଗ୍ରିକେ ଭାଜି ଦେବେ ଟିକେ ରେଡ୍ ରେଡ୍ କରି। ଫାଷ୍ଟ ତ ଚିଙ୍ଗ୍ରିକେ ଭଲସେ ଧୁଇଦେବେ, ସଫା କରିଦେବେ, ତାପରେ ଭାଜବେ। ରେଡ୍ ରେଡ୍ କରି ଟିକେ ଭାଜବେ, ନାହେଲେ କଞ୍ଚା ଲାଗ୍ବା। ଆପଣମାନେ ଏଇଟା ଘରେ ତ ବନଉଥିବେ, ବହୁତ ଜଣ ବନଉଥିବେ, କାଏଁ ହେଲେ କି ସମ୍ବଲପୁରିଆ ମାନେ ବହୁତ ପସନ୍ଦ କରସନ୍ ଏଇଟାକେ। ଦେଖୁନ୍, ଏଇଟା ହେଇ ଆସ୍ଲାନ। ଆପଣମାନେ ବି ଏନ୍ତା ଭାଜବେ ରେଡ୍ ରେଡ୍ କରି। ତାପରେ ଏଇଟା ଗୁଟେ ବାଉଲରେ ସବୁକେ ଆନି ପକାବେ। ତାପରେ ଦେଖୁନ୍, ତେଲ୍ ଦେଇଦେବେ, ତାପରେ ସୁର୍ଷୋ ଦେଇଦେବେ। ତେଲ୍ ଗରମ ହେଇ ସାରିଲା ପରେ ସୁର୍ଷୋକେ ଦେବେ। ଭଲସେ ସୁର୍ଷୋ ଫୁଟିଯିବା। ତାପରେ କଞ୍ଚା ମିର୍ଚା ଦେଇଦେବେ। ପ୍ଲିଜ୍ ଫ୍ରେଣ୍ଡ, ଫାଷ୍ଟ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍ ଆଉ ଭିଡ଼ିଓଟା ଲାଷ୍ଟ ଯାକ୍ ଦେଖୁନ୍ ପ୍ଲିଜ୍, ଏତ୍କି ମୋର୍ ରିକ୍ୱେଷ୍ଟ। ତାପରେ ଦେଖୁନ୍, ପିଆଜ ଦେଇଦେବେ। ପିଆଜକେ ବି ଟିକେ ବେଶୀ ନାଇଁ ଭାଜବେ କି ବେଶୀ କଞ୍ଚା ବି ନାଇଁ କରବେ। ଦେଖୁନ୍, ହେଇଗଲା। ଏନ୍ତା ଆପଣମାନେ ବି ଭାଜବେ। ତାପରେ ଟମାଟର ଦେଇଦେବେ, ନୁନ୍ ଦେଇଦେବେ। ତାପରେ ଭଲସେ ଏଟା ଟିକେ ଘାଣ୍ଟି ଦେବେ, ନୁନ୍ଟା ଲାଗ୍ବା। ତାପରେ ଥାଳି ଗୁଟେ ଢାପି ଦେବେ। ଦେଖୁନ୍, ହେଇ ଆସ୍ଲାନ ଟିକେ ଟିକେ। ଟିକେ ଢାପି ଦେବେ ବେଲେ ସେଟା ଟମାଟୋ ମାନେ ବିଲି ଯାଏସି। ପାଣି ଶୁଖିଯିବାର ଯେ ଟିକେ ଇଟା ଘାଣ୍ଟବେ। ପାଣି ଶୁଖା ହେବାର୍ ଯାକ୍ ଏନ୍ତା ଘାଣ୍ଟୁଥିବେ। ଟମାଟୋଟା ପୁରା ବିଲି ଗଲେ ତାର୍ ଟେଷ୍ଟଟା ଅଲଗା ଲାଗ୍ସି। ଦେଖୁନ୍, ଶୁଖିଗଲାନ, ଚିଙ୍ଗ୍‌ରିକେ ତାପରେ ଦେଇଦେମା। ଆଉ ଏନ୍ତା ଟିକେ ଭାଜୁଥିବେ। ଟିକେ ଭାଜି ହେଇ ସାରିଲା ପରେ ଟିକେ ପାଏନ୍ ଦେବେ। ପାଏନ୍ ଦେଇଦେଲି ମୁଇଁ, ଯେତ୍କି ଲାଗବାର୍ କଥା, ଆପଣମାନେ ବି ଏନ୍ତା ଦେବେ। ତାପରେ ଏଇଟା ଟିକେ ଫୁଟେଇ ଦେବେ। ଟିକେ ଏନ୍ତା ଶୁଖା କରିଦେବେ। ରେଡ଼ି ହେଇଗଲା ଆମର୍ ଚିଙ୍ଗ୍‌ରି ଟମାଟୋ। ତାପରେ ଗୁଟେ ବାଉଲରେ କାଢ଼ି ଆନବେ ଏଇଟା ସବୁକେ। ରେଡ଼ି ହେଇଗଲା ଆମର୍ ଚିଙ୍ଗ୍‌ରି ଟମାଟୋ, କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଚିଙ୍ଗ୍‌ରି ଟମାଟୋ ସାଙ୍ଗେ ନିନି ଖାଉଛେ ଭାତ, ଆଉ ମତେ ବହୁତ ଖୁସ୍ ଲାଗୁଛେ, ମୁଇଁ ତାର୍ ଲାଗି ବନାଲି ଆଉ ତାହାକେ ଖୁଆଲି ଯେ। ଆଶା କରୁଛେଁ ଆପଣମାନଙ୍କୁ ବି ବହୁତ ଭଲ୍ ଲାଗିଥିବା।